ହ୍ୟାଲୋ ଫ୍ରେଣ୍ଡସ୍, ଆଜି ଦେଖୁନ୍ ମୁଇଁ ବନେଇଛେଁ ପିଆଜ୍ ଶାଗର ଭଜା। ଆପଣମାନେ ତ ସମସ୍ତେ ପିଆଜ୍ ଶାଗ ଖାଇଥିବେ। ଆଜି ଦେଖୁନ୍ ମୁଇଁ ଭଜା ବନେଇ କିନା ଦେଖଉଛେଁ। ପହେଲା ତ ପିଆଜ୍ ଶାଗକେ ବଢ଼ିଆ ସେ ଧୁଇ ଦେବେ। ତାପରେ ଦେଖୁନ୍, ସେଥିରେ ଗୁଟେ ଅଧା ଗିନା ଚାଉଲ୍ ଚୁନା ଆଉ ଅଧା ଗିନା ବେସନ୍ ଦେଇଦେଲି। ଚାଉଲ୍ ଚୁନା ଦେଲେ ସେଟା ବଢ଼ିଆ ସେ ପୁରା ବାନ୍ଧି ହେଇକିନା ରହେବା, କୁରକୁରା ଲାଗ୍ବା। ତାପରେ ଦେଖୁନ୍, ଅଦା, ରସୁଣ ଆଉ କଞ୍ଚା ମିର୍ଚାର ଛେଞ୍ଚା ଦେଇଦେଲି। ଆଉ ପିଆଜ୍ ଶାଗରେ ଯେନ୍ ଛୋଟ୍ ଛୋଟ୍ ଦେଶୀ ପିଆଜ ଥିସି, ସେଟାକେ ମୁଇଁ କାଟିକିନା ଏଥି ପକେଇଦେଲି। ତାପରେ ହଲ୍ଦି ଟିକେ ଆଉ ଲୁଣ ସ୍ୱାଦ ଅନୁସାରେ ଆଉ କଶ୍ମୀରୀ ଲାଲ୍ ମିର୍ଚା ଗୁଣ୍ଡ ଦେଇକିନା ଦେଖୁନ୍, ବଢ଼ିଆ ସେ ମିଶେଇଦେଲି। ମୁଇଁ ପାଣି ନାଇଁ ମିଶେଇ। ଆମେ ଧୁଇଲା ବେଲେ ପିଆଜ୍ ଶାଗ ତ ହେନ୍ତେ ହିଁ ଟିକେ ଉଦା ଉଦା ଲାଗୁଥିଲା, ସେଥିରେ ଫେର୍ ଲୁଣ ଦେଇଦେଲି। ବୋଇଲେ ଦେଖୁନ୍, ଆପେ ସେଟା ପୁରା ବାନ୍ଧି ହେଇଯାଉଛେ। ଦେଖୁନ୍, ମୁଇଁ ଆପଣଙ୍କୁ ବାନ୍ଧିକିନା ବି ଦେଖାଲି। ଆଉ ତାପରେ ଇଆଡ଼େ ଗୁଟେ ତାୱାରେ ତେଲ ଗରମ କରିକିନା ମୁଇଁ ସେଟାକେ ଗୋଲ୍ ଗୋଲ୍ କିନା ଭାଜ୍ଲି। ଇଟା କାଣା କି ଶାଗଟା ଟିକେ ବଡ଼୍ ବଡ଼୍, ଇଟା କାଟିଲା ବେଲେ ଏନ୍ତା ହେସି, ଇଟା ଆପଣ କେତେବେଲେ ଉଲ୍ଟାଲା ବେଲେ ଭାଙ୍ଗି ବି ଯିବା, ଲେକିନ୍ କିଛି ବି ନାଇଁ। ସେଟା ଭିତରେ ସିଝବାର୍ଟା ବଡ଼, ସବୁ ସିଝବାର୍ଟା ହିଁ ମେନ୍ ଏ ସେଥି। ତେଣୁକିନା ଟିକେ ଆପଣ ଆଞ୍ଚକେ କମେଇକିନା ତାହାକେ ଚାରିଆଡ଼ୁ ଭଲସେ ବ୍ରାଉନ୍ କଲର୍ ହେବାର୍ ତକ୍ ସେକବେ, ଆଉ ଏଥି ଆଞ୍ଚ ନାଇଁ ବଢ଼ାବେ। ଦେଖୁନ୍, ହେଟା ଗୁଟେ ତ ମୁଇଁ ବତାଲି, ଇଟା ଆଉ ଗୁଟେ ପ୍ରୋସିଜର୍। ଦେଖୁନ୍, ମୁଇଁ ତାୱାରେ ପୁରା, ତାୱା ଗରମ ଥିଲା, ମୁଇଁ ସେଥି ପୁରା ଗୁଟେ ପିଠା ହିସାବେ କରିଦେଲି। ଦେଖୁନ୍, ମୋର୍ ଇଟା ଭଜା କେନ୍ତା ବଢ଼ିଆ ହେଇଛେ। ଆପଣ ଇତାକେ ପୁରା ଆଞ୍ଚକେ କମ୍ କରିକିନା ଧୀରେ ଧୀରେ ସେଟା ପୁରା ଭାଜି ହଉଥିବା। ପୁରା ଆପଣ ଏନ୍ତା କିନା ଦିନେ ବନେଇକିନା ଖାଇବେ, ଦେଖିବେ ପୁରା ପକୋଡ଼ି ଖାଇଲା ଲେଖେନ୍ ଲାଗ୍ବା। ଆପଣଙ୍କୁ ଯଦି ପିଆଜ୍ ଶାଗ ଖାଇବାର୍କେ ଇଚ୍ଛା ବି ନି ଲାଗେ, ଇ ପ୍ରୋସିଜର୍ରେ ଦିନେ ବନାବେ, ଦେଖିବେ ବହୁତ ଟେଷ୍ଟି ଲାଗ୍ସି। ବାକି ଟିକେ ସମୟ ନେସି, ଲେକିନ୍ ତାର୍ ଟେଷ୍ଟ ବି ବହୁତ ବଢ଼ିଆ ଲାଗ୍ସି। ଆପଣ ସମସ୍ତଙ୍କୁ କେନ୍ତା ଲାଗଲା ରେସିପି, ପ୍ଲିଜ୍ ମତେ କମେଣ୍ଟରେ କହେବେ। Thank.